ଫ୍ରେଣ୍ଡସ୍, ନମସ୍କାର, ଜୟ ମା ପାଟଣେଶ୍ୱରୀ। ମୁଇଁ ସୁପ୍ରିୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସୁପ୍ରିୟା ପ୍ରଭୁ ବାଇ ସମ୍ବଲପୁରୀ ବ୍ଲଗ୍‌ରେ। ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ମୁଇଁ ଇଟା ଅଛେଁ ବଲାଙ୍ଗୀରରେ। ବଲାଙ୍ଗୀର ଆସବାର୍ ମୋର୍ ହେଇଗଲାନ କେତେ ଦିନ। ତ ମୁଇଁ ଭିଡ଼ିଓ ନି ଦେଇଥାଇ ବଲାଙ୍ଗୀର ଆସବାରଟା, ତାର୍ ମାନେ ଭିଡ଼ିଓ ବନେଇଛେଁ, ବାକି ଦେଇ ନି ପାରୁଥାଇ, ମୋର୍ ଦିହି ଟିକେ ଭଲ୍ ନି ଥାଇ। ତ ଚାଲୁନ୍, ମୋର୍ ଭିଡ଼ିଓ ଆଜିଟା ଦେଖୁନ୍। ତାର୍ ମାନେ ମୁଇଁ ଆସ୍ଲା ଦିନଟା ଭିଡ଼ିଓ ବନେଇଛେଁ, ସେଟା ଦେଖୁନ୍। ହଁ, ଆଜି ଜଣେକର୍ ଆନିଭର୍ସରୀ ଅଛେ, ଗୋଟେ ୟୁଟ୍ୟୁବର୍‌ର। ହଁ, ଅଞ୍ଜୁ ସମ୍ବଲପୁରୀ ବ୍ଲଗ୍ ଯେନ୍ ଅଛେ, ତାକର୍ ଆନିଭର୍ସରୀ ଅଛେ, ଫିଫ୍ଥ ଆନିଭର୍ସରୀ ଏ। ଚାଲୁନ୍, ତାହାକୁ ଆନିଭର୍ସରୀ ୱିଶ୍ କର୍ମା। Happy marriage anniversary, Anju and ଭାଇ, God bless you. ତମେ ସବୁବେଲେ ଦୁଇ ଜଣ ଏନ୍ତା ଖୁସିରେ ରହ ଆଉ ତମର୍ ଲାଇଫ୍‌କେ ଏନ୍ଜୟ କର। ଆଉ ପାର୍ଟି ପେଣ୍ଡିଂ ରହେଲା, ଦେଇଦବ ହୋ। ଦେଖୁନ୍ ଫ୍ରେଣ୍ଡସ୍, ଇଟା ହଉଛେ ମୋର୍ ଆସ୍ଲା ଦିନର୍ ଭିଡ଼ିଓ ଏ। ଇଟା ମୁଇଁ ଏଡିଟିଂ କରି ନାଇଁ ପାରିଥାଇ, ମୋର୍ ଦିହି ଟିକେ ଭଲ୍ ନାଇଁ ଥାଇ ବୋଲିକରି। ତ ଦେଖୁନ୍, ଆଉ ହେଦିନ ମୁଇଁ କିନି ପପୁର ସାଙ୍ଗେ ଆସିଥିଲି ବଲାଙ୍ଗୀରକେ, ବାଇକ୍‌ରେ ଆସିଥିଲୁ ଦୁଇ ଜଣ। ଠିକ୍ ଅଛେ ଫ୍ରେଣ୍ଡସ୍, ଆଉ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ତାହେଲେ ଲାଇକ୍, କମେଣ୍ଟ, ସେୟାର କରବେ। ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ପରେ ପାଖେ ଥିବା ବେଲ୍ ଆଇକନ୍‌କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚିବା। ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଦେଖୁନ୍ ଫ୍ରେଣ୍ଡସ୍, ଏଟା କିନି ମୁଇଁ ଘରକେ ପହଞ୍ଚି ଯାଇଥିଲୁନ ଆମେ। ଆଉ ଘରକେ ପହଞ୍ଚିଲା ପରେ ଭିଡ଼ିଓ ଟିକେ କରିଥିଲି। ଆଉ ଏଟା ମୋର୍ ମା ଘରେ ଘର୍ ଚେଞ୍ଜ କରିଛନ୍, ତ ହେଥିର୍ଲାଗି ବୋଲିକରି ସାମାନ ପତର୍ ଇଆଡ଼େ ସିଆଡ଼େ ପଡ଼ିଥିଲା ଏତେବେଲେ। ସେଟା ଦେଖୁନ୍, ଆମର୍ ଘର୍ ପାଖେ କିନି ମିଟୁ ମାନେ ଅଛନ୍ ତିନିଟା। ବେଲେ କେନ୍ତା ଦେଖୁନ୍, ଏ ମିଟୁ ମାନଙ୍କୁ କିନି ଜନମ୍ ହେଲେ ଏନ୍ତା ଅନା ହେଇଥିଲା। ତାର୍ ମାନେ ଅଣ୍ଡା ଯେତେବେଲେ ଫୁଟି ସାରିଲା, ସେତେବେଲେ ଆନିଥିଲେ, ଛୋଟ୍ ଛୋଟ୍ ଥିଲେ ଏମାନେ ଆଉ ଯେ। ଆଉ ଏଇଟା ଟିକେ ଟିକେ କରି ପାଆଁଲିଥିଲେ ନ। ଆଉ ଏବେକା ଭଲ୍ ଭାବେ ଏଇଟା ହେଲେ ନ, ମୁଇଁ ଆଗକେ ଭିଡ଼ିଓ ଟିକେ ଦେଇଦେମି ସେମାନଙ୍କରଟା କେନ୍ତା ଦିଶଲେ ନ ଏବେ ଯେ। ଠିକ୍ ଅଛେ, ତ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଏଥର ଆସ୍ଲା, ତାର୍ ମାନେ ଫାଷ୍ଟ ଯେତେବେଲେ ଆସ୍ଲି କିନି, ମୁଇଁ ଆମ ଘରକେ ଆସିଥିଲି, ମୋର୍ ମାଉସୀ ଘରକେ ଏଟା ପରେକା ଗଲି। କେତେ ପଢ଼ସୁ? ପାଖେ ଏଟା ଛୁଆ ଗୁଟେ ଅଛେ, କେତେ ପଢ଼ସୁ? କେନ୍ତା ବଢ଼ିଆ ଖେଲୁଥିସି, ଭଲ୍ ଛୁଆ ଗୁଟେ। ହାଁ? ଏଟାକି କେତେ ପଢ଼ସୁ? କହୁଥିଲା ଯେ ଏଟା ମୁଇଁ କେତେ ପଢ଼ଲୁନ? କେତେ କ୍ଲାସ୍? କେତେ ପଢ଼ୁଛୁ ବୋଇଲେ ସେ କହୁଥିଲା ମୁଇଁ 5 ପଢ଼ୁଛେଁ ବୋଲି। ଏନ୍ତା ଟିକେ ଟିକେ ଭିଡ଼ିଓ ବନେଇଥିଲି, ବେଶୀ ଭିଡ଼ିଓ ତ ବନେଇ ନାଇଁ ପାରି ହେଦିନକା। ଇବା ପାନିଆ ଧରିଛେ। ହାଁ? ନି, ନି, ରାଗବାରେ। କେତେ ପଢ଼ସୁ? କେତେ ବଜେ ଯିବ? କା ବଲବି ନି, କା ବଲବି ଗୋ? ତୋତେ ବନେଇ କରି ପୁରା ପିଟବାର କଥା, ଗାଲ ତ ଚିପି ଦେଇଥାଏ। ଆଉ ତ ମୁଇଁ ଭିଡ଼ିଓ ନାଇଁ ବନେଇଥାଇନ ବେଲାକେ, ଏଟା ଡାଇରେକ୍ଟ ରାତିର ଭିଡ଼ିଓ ଏ। ଆମେ, ମୋର୍ ହଜବେଣ୍ଡ ବି ପଲେଇ ଆସିଥିଲେ ନ ତାର୍ ବାହାରୁ। ଏଟା ଦେଖୁନ୍, ଯେବେ ବି ଆସନ୍ କିନି ମୋର୍ ଭଉଣୀକେ ଗୋଡ଼ ହାତ ମୋଡ଼େ କରବେ, ନାହେଲେ ଗୋଡ଼ ହାତ ରଗଡ଼େଇ କରବେ। ତାପରେ ଇନ ଆମେ ନି ଶୁଇନ, ମୋର୍ ମାଉସୀ ଘର ହେନକେ ଶୁଇ ପଲେଇଥିଲୁ। ଦେଖୁନ୍, ମୋର୍ ନାନୀ ଆଉ ମୋର୍ ମାଉସୀ ବି ଅଛନ୍, ତାଙ୍କର୍ ସାଙ୍ଗେ ବି ଟିକେ ଭିଡ଼ିଓ ବନେଇ ଦେଇଥିଲି। ଆଉ ମେଡିସିନ୍ ମାନେ ଖାଇବାର୍ ଥିଲା, ତ ସେ ମେଡିସିନ୍ ଖାଉଥିଲେ, ତ ଭିଡ଼ିଓ ଟିକେ ବନେଇ ଦେଇଛେଁ ତାଙ୍କର୍ଟା ବି। ମୋର୍ ଦେହି ବି ସବୁବେଲେ ଖାଲି ଖରାପ୍ ହଉଛେ ନ। ଏଟା ଦେଖୁନ୍, ଫୁଲି ଫୁଲା ଯାଇଥିଲେ, ଏଟା ଟିକେ କେନ୍ତା ଯେ ଫୁଲି ଯାଉଛନ୍, ବ୍ଲଡ୍ ବି ନିନ, ବହୁତ କମ୍ ଅଛେ। ଦେଖୁନ୍ ଫ୍ରେଣ୍ଡସ୍, ସେଦିନ ବ୍ଲଗ୍‌କେ ଏଣ୍ଡ କରିକି ଏଟା ନେକ୍ସଟ ଦିନ ମୁଇଁ କଣ୍ଟିନ୍ୟୁ କରିଥିଲି ବ୍ଲଗ୍‌କେ। ତ ଏଟା ଆମେ ଯାଇଥିଲୁ ହସ୍ପିଟାଲ, ମୁଇଁ, ମୋର୍ ନାନୀ ଆଉ ଯେ ମୋର୍ ହଜବେଣ୍ଡ ଯାଇଥିଲୁ। ଆଉ ହେଦିନ କିନି ସକାଲୁ ଗଲୁ ଆମେ 9:30କେ ଯେ ପୁରା ସନ୍ଧ୍ୟାର 6 ହେଇଗଲା, ତାର୍ ମାନେ 6 ବାଜିଗଲା ଘରକେ ଆସୁନ୍ ଆସୁନ୍, ଲେଟ୍ ହେଇଗଲା ବହୁତଟେ। ହେନ୍ତା କାମ୍ ଟିକେ ଥିଲା, ତ ଯାଇଥିଲୁ ଡକ୍ଟର ନିକେ। କାଁ କର୍ମା, ପ୍ରୋବ୍ଲେମ୍ ମାନେ ତ ହଉଥିସି ନ, ତ ହସ୍ପିଟାଲ ଯିବାକେ ବି ପଡ଼୍ସି। ଦେଖୁନ୍, ଆମେ ଦୁଇ ଜଣ ଏଟା କଥାବାର୍ତ୍ତା ହଉଥିଲୁ ଆଉ ଟିକେ ଟିକେ ଭିଡ଼ିଓ ବନେଇଛେଁ। ମୁଇଁ ମୁଇଁ ତ ଫ୍ରେଣ୍ଡସ୍ ଡେଲି ଡେଲି ଭିଡ଼ିଓ ଦେବାର୍ ଲାଗି ଟ୍ରାଏ କରୁଛେଁ, ବାକି ଦେଇ ନି ପାରବାର୍, କାଁ କର୍ମା। ତ ଏଟା ଦେଖୁନ୍, ମୋର୍ ଭାଇର୍ ସାଙ୍ଗେ ଟିକେ ଭିଡ଼ିଓ ବନେଇଥିଲି। ସେ କହୁଥିଲା ଯେ ମୋର୍ ଭିଡ଼ିଓ ଟିକେ ବନା, କିଏ କିଏ ଦେଖିବେ ହେଲେ କହୁଥିଲା। ତାର୍ ସାଙ୍ଗେ ଟିକେ ବନେଇଛେଁ ଆଉ ମୋର୍ ମାର୍ ସାଙ୍ଗେ ଟିକେ ବନେଇଛେଁ ଏଟା ଭିଡ଼ିଓ। ତାର୍ ମାନେ ଅଧା ଟାଇମ୍ରେ ଏଟା ଘରକେ ଆସିଥିଲୁ ବୋଇଲେ ଏଟା ଭିଡ଼ିଓ ଟିକେ ବନେଇଥିଲି। ଏଟା ଦେଖୁନ୍, ମୋର୍ ହଜବେଣ୍ଡ ଲସି ବନେଇଥିଲେ। ମତେ ତ କିଛି ବନେଇ ଆସେନି, ନିଜେ ବନାସନ୍। ଏଇନା ଫାଷ୍ଟ ଦହି ଦେଇଦେଲେ, ତାପରେ ସେଥିରେ ବିସ୍କୁଟ୍ ଦେଇଦେଲେ। ଆଉ ଏଥିରେ ଆପଣମାନେ କଦଲୀ ବି ଆଡ଼୍ କରିପାରବେ, ବାକି ଆମେ କଦଲୀ ଆଡ଼୍ ନି କରି। କଦଲୀ ଦେଇପାରବେ, ଆଉ ତାର୍ ମାନେ ଫ୍ରୁଟ୍ସ ମାନେ ବି ଦେଇପାରବେ। ତ ଆମେ ସାଧା ବିସ୍କୁଟ୍ ଟିକେ ଆଉ ଚିନି ଟିକେ ଦେଇକରି ବନେଇ ଦେଇଥିନୁ, ବେଶୀ କିଛି ନି ଦେଇଥାଇ। ତ ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେନ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗ୍ବା, ତାହେଲେ ଲାଇକ୍, କମେଣ୍ଟ, ସେୟାର କରବେ। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ବି ନୂଆ ଅଛନ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ଆଉ ସବସ୍କ୍ରାଇବ୍ କଲା ପରେ ବେଲ୍ ଆଇକନ୍କେ କ୍ଲିକ୍ କରବେ, ଯେନ୍ତା କି ମୋର୍ ଭିଡ଼ିଓର ପହଲା ନୋଟିଫିକେସନ୍ ଆପଣମାନଙ୍କ ନିକେ ପହଞ୍ଚିବା। ଆଉ ଫ୍ରେଣ୍ଡସ୍, ଆଗକେ ଭଲ୍ ଭଲ୍ ଭିଡ଼ିଓ ମାନେ ଆସ୍ବା। ଠିକ୍ ଅଛେ ଫ୍ରେଣ୍ଡସ୍, ମୋର୍ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରୁଛେଁ। ଫିର୍ ଦେଖାମା ଗୁଟେ ନୂଆ ବ୍ଲଗ୍ରେ। ରହୁଛେଁ।